ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣମାନଙ୍କର ସାମ୍ନାଥି ଆସିଛେଁ କିଛି ନୂଆ ଖବର ନେଇକରି, କିଛି ନୂଆ ସୂଚନା ନେଇକରି, କିଛି ନୂଆ ତଥ୍ୟ ସାଙ୍ଗେ। ଦର୍ଶକ ବନ୍ଧୁ, ଏନ୍ତା ଅନେକ ଗୁଡ଼ିଏ ଖବର ଲୁକି ଯିସି ଆପଣଙ୍କରନୁ, ଯେନ୍ଟା ଆପଣମାନେ ଜାନବାର ନିହାତି ଜରୁରୀ। ଆଜ୍ ହେନ୍ତା ଗୁଟେ ଖବର ବିଷୟରେ କଥା ହେମା, କାଁଜେ କି ଆପଣ କୌଣସି ମିଡ଼ିଆରେ ଇ ପ୍ରକାର ଖବର ପାଇ ନି ପାରନ୍। ଖବର ପ୍ରାରମ୍ଭ କରବାର ପୂର୍ବରୁ କିଛି କଥା କହିକେ ଯାଉଛେଁ। ଅନେକ ଲୋକ୍ ମତେ ଫୋନ୍ କରୁଛନ୍, ମୋର୍ ଶୁଭଚିନ୍ତକ ଯେନ୍ମାନେ ଅଛନ୍, ଯେ ଆପଣ ଏତେ ଡେୟାରିଂଲି କହୁଛନ୍, ଆଉ ଆପଣକେ ନିଶ୍ଚିତ ଭାବରେ ଡର୍ ଲାଗୁଥିବା, କେହି ମାରି ବି ଦେବା କେତେବେଲେ, ସେମାନେ ଟାର୍ଗେଟ୍ ହେଇଯିବେ କହିକି ନି ମାରବାର୍, ଇ ପ୍ରକାର ମାନେ କଥା କହୁଛନ୍, ମୋର୍ ଚିନ୍ତା କରୁଛନ୍। ସେଥିର୍ ଲାଗି ତାଙ୍କେ ବହୁତ ବହୁତ ଧନ୍ୟବାଦ, ଯିଏନ୍ ଯେନ୍ ମାନେ ବି ଶୁଭଚିନ୍ତକ ମୋର୍ ବିଷୟରେ ଚିନ୍ତା କରୁଛନ୍। କିନ୍ତୁ ମୁଇଁ ଗୁଟେ କଥା କହିକେ ଚାହୁଁଛେଁ ଯେ ମୁଇଁ ସୁନ୍ଦରଗଡ଼ର ଲୋକ୍ ଆଏ, ସୁନ୍ଦରଗଡ଼ର ସିଟିଜନ୍ ଆଏ, ଇନର୍ ମୂଲ୍ ବାସିନ୍ଦା ଆଏ, ଆଉ ମା ମାଏଟ୍ ଲାଗି ମାନେ ଜୀବନ ଦେବାରଟା ମାନେ କିଛି ନୂଆ କଥା ନୁହେଁ। ବହୁତ ଲୋକ୍ ନିଜର ମା ମାଏଟ୍ ଲାଗି ଜୀବନ ଦେସନ୍। ଆଉ ଯଦି ମୋର୍ ଜୀବନ ବି ମା ମାଏଟ୍ ଲାଗି ଲାଗି ଲାଗ୍ବା, ହେଲେ ନିଶ୍ଚିତ ଭାବରେ ମୁଇଁ ନିଜକେ ଧନ୍ୟ ମନେ କରବି, ଆଉ ମୋର୍ ଜୀବନ ସାର୍ଥକ ହେଲା ଭାବବି। ଆଉ ଯେନ୍ ମାନେ ବି ମୋର୍ ବିଷୟରେ ଚିନ୍ତା କରୁଛନ୍, ନିଶ୍ଚିତ ଭାବେ ତାଙ୍କେ ବହୁତ ବହୁତ ଧନ୍ୟବାଦ। ଆଉ ମୋର୍ ସାଙ୍ଗେ ସବୁବେଲେ ଯୁଡ଼ି ହେଇକରି ରହୁନ୍। ଆଉ ମୁଇଁ ଯେନ୍ଟା କହୁଛେଁ, ଯଦି ଆପଣ ଭାବୁଛନ୍ ଠିକ୍ କହୁଛେଁ, ଇତାର ପ୍ରଚାର ପ୍ରସାର କରୁନ୍, କାଁଜେ କି ଆମକେ ସୁନ୍ଦରଗଡ଼କେ ସୁରକ୍ଷିତ କରବାର୍ ଅଛେ, ଆମକେ ସୁନ୍ଦରଗଡ଼କେ ବଚେଇକରି ରଖବାର୍ ଅଛେ, ଆମର୍ ସୁନ୍ଦରଗଡ଼ର ମା ମାଏଟ୍ର ନାଁ ରଖବାର୍ ଅଛେ। ଦର୍ଶକ ବନ୍ଧୁ, ଏଖେନ୍ ଆମେ ବିଷୟବସ୍ତୁ ଉପରେ ଯିମା ଯେ ଯେନ୍ତା ଥମ୍ବନେଲ୍ ଦେଖିକିରି ଆପଣମାନେ ବୁଝି ଯାଇଥିବେ, ତୃତୀୟ ମହଲା ସଂସ୍କୃତି। ଦର୍ଶକ ବନ୍ଧୁ, ଇଟା ଓଡ଼ିଆଥି କହି ଦଉଛେଁ ବେଲେ ଆପଣକେ ଟିକେ ଅଜବ ଲାଗିପାରେ, କିନ୍ତୁ ଆପଣ ବିଜେଡି ସରକାର ସମୟର କଥା ଚିନ୍ତା କରୁନ୍, ସେନର୍ ବିଷୟରେ ଟିକେ ଚିନ୍ତା କରୁନ୍ ଯେ ସେନେ ଥାର୍ଡ ଫ୍ଲୋରର ଅର୍ଡର ଚାଲୁଛେ କହିକିରି ସରକାରରେ ସବୁବେଲେ ଲୋକମାନେ ଆଲୋଚନା କରୁଥିଲେ। ଥାର୍ଡ ଫ୍ଲୋର ମାନେ କାଣା? ସେକ୍ରେଟେରିଏଟ୍ ନୁ, ଓଡ଼ିଶା ସେକ୍ରେଟେରିଏଟ୍ର ଥାର୍ଡ ଫ୍ଲୋର ନୁ ଅର୍ଡର ଆସୁଛେ, ଆଉ ସବୁ କାମ ହଉଛେ କହିକିରି, ଆଉ କାହାରି କଥା କେହି ନି ଶୁନବାର କହିକିରି ସେତେବେଲେ ଅନେକ ଲୋକ ସମାଲୋଚନା କରୁଥିଲେ। ଆପଣ ଭାବୁଛନ୍ କେଁ ଯେ ସୁନ୍ଦରଗଡ଼େ ସେ ପ୍ରକାର ଗୁଟେ ଥାର୍ଡ ଫ୍ଲୋର କ୍ରିଏଟ୍ ହେଇଛେ କହିକିରି? ମତେ ତ ହେନ୍ତା ଲାଗୁଛେ। ଆପଣ ବି ମୋର୍ କଥାର ଇସାରା ବୁଝି ପାରୁଥିବେ ଯେ ଇ ତୃତୀୟ ମହଲା ସଂସ୍କୃତି ସୁନ୍ଦରଗଡ଼ରେ ବି ଦେଖାଯାଉଛେ। ଆପଣ ଦେଖୁଥିବେ ପ୍ରଶାସନ କାହାର ଇଙ୍ଗିତରେ କାରବାର ସବୁ କରୁଛେ। ଯେନ୍ ନିକଟରେ ଏଖେନ୍ ଜତ୍ରା ମହୋତ୍ସବ ଗଲା, ଲୋକ ମହୋତ୍ସବ, ସେଥିରେ କେନ୍ତା ଗୁଟେ ଚେୟାରମ୍ୟାନ, ସୁନ୍ଦରଗଡ଼େ ଆଉ ଦୁଇଟା ଚେୟାରମ୍ୟାନ ଅଛନ୍, ରାଜଗାଙ୍ଗପୁର, ବୀରମିତ୍ରପୁର, କିନ୍ତୁ ସେମାନକେ ମହତ୍ୱ ଦିଆ ନି ଗଲା। ଆପଣ ରାଉରକେଲା ତ ମହାନଗର ହେ, ସେମାନକେ ମହତ୍ୱ ଦିଆ ନି ଗଲା। ଜଣେ ଭାଇ ମତେ ମେସେଜ ବି ପଠେଇଥିଲେ ଯେ ଖାଲି ସୁନ୍ଦରଗଡ଼ ଚେୟାରମ୍ୟାନକେ ପ୍ରଶାସନ ଡାକିଥିଲା କାଁ, ବାକି ଗିରାକେ ନି ଡାକେ କାଁ କହିକିରି। ନିଶ୍ଚିତ ଭାବରେ ତାଙ୍କର କଥାର ଉତ୍ତର ଦେଇକା ଯେ ମୁଇଁ ଚାହିଁବି ଯେ ଆଗରୁ ମୋର୍ ପୁରୁଣା ଏପିସୋଡ ସବୁ ଦେଖୁନ୍, ଭିଡିଓ ସବୁ, ସେନେ ମୁଇଁ କହିଥିଲି ଯେ ଇନର୍ ଚେୟାରମ୍ୟାନକେ ପ୍ରଶାସନ ମାନେ ପ୍ରୋଜେକ୍ଟ କରୁଛେ ଆଗାମୀ ଦିନ ଥି ଏମଏଲଏ ବନାବାର ଲାଗି, ତାଙ୍କର ପିଆର କରୁଛେ, ପବ୍ଲିକ ରିଲେସନ ବଢ଼ଉଛେ। ସେଟା ତ ମୁଇଁ ଦେଖଲି ଯେତେବେଲେ କହେଲି, କାଁଜେ କି ପ୍ରଶାସନକେ ଲାଜ ନିନ, ତାର୍ ବାଦ ବି ସେ ଆମର୍ ଚେୟାରମ୍ୟାନ ମହୋଦୟାଙ୍କର ମାନେ ପିଆର କରବାର୍ ଥି ଲାଗିଛନ୍, ତାଙ୍କର ପବ୍ଲିକ ରିଲେସନ ବଢ଼ାବାର୍ ଥି ଲାଗିଛନ୍, ସବୁ ମିଟିଂ ନୁ ନେଇକିରି ସବୁ ଜାଗାରେ ଜତ୍ରାରେ ବି ନେଇକିରି ସାମ୍ନା ଥି ରଖିଦେଲେ। ଦର୍ଶକ ବନ୍ଧୁ, ଥାର୍ଡ ଫ୍ଲୋର, ଭୁବନେଶ୍ୱରରେ ଖାଲି ଥାର୍ଡ ଫ୍ଲୋର ଅଛେ କେଁ? ସୁନ୍ଦରଗଡ଼େ ଥାର୍ଡ ଫ୍ଲୋର କେନେ ଅଛେ? ସୁନ୍ଦରଗଡ଼ର ପ୍ରଶାସନ ଯେନର୍ ଅର୍ଡର ଥି ଚାଲୁଛେ। କେତେ ଲୋକ ଆଲୋଚନା କରୁଛନ୍, ମତେ ବି ହୃଦୟଙ୍ଗମ ହଉଛେ ଯେ ଇଟା ରଙ୍ଗାଢିପାର ଗୁଟେ ନିର୍ଦ୍ଦିଷ୍ଟ ହୋଟେଲ ନୁ ମାନେ ଜିଲ୍ଲା ପ୍ରଶାସନ ଚାଲୁଛେ କେଁ? ସେନର୍ ଅର୍ଡର ଥି ଜିଲ୍ଲା ପ୍ରଶାସନ, ପୋଲିସ ପ୍ରଶାସନ ଚାଲୁଛେ କେଁ? କାଁ ଯେନ୍ତା କହୁଛେଁ, କାଲ୍ ଯେନ୍ତା ମୁଇଁ ଭିଡିଓ କରିଥିଲି ଯେ ଆମର୍ ଯେନ୍ ୱାର୍ଡ ନମ୍ବର 11, ସୁନ୍ଦରଗଡ଼ ମ୍ୟୁନିସିପାଲିଟିର ୱାର୍ଡ ନମ୍ବର 11ର ୱାର୍ଡ ମେମ୍ବର ବିଶାଲ କୁମ୍ରାକେ ଯେନ୍ତା ପୁଲିସ ଦୁର୍ବ୍ୟବହାର କରଲା କହିକରି ଅଭିଯୋଗ ଆଏସେ, ଅଭିଯୋଗ ଦେଇଛନ୍, ଭିଡିଓ ମାଧ୍ୟମରେ ବି ଆପଣ ଦେଖିଥିବେ। ସେ ତାର୍ ସମାଧାନ ଲାଗି ପୁଲିସ ଭାଇମାନେ ସେ ନିର୍ଦ୍ଦିଷ୍ଟ ହୋଟେଲକେ ଯାଇଥିଲେ। କାଲ୍ ମୁଇଁ ତାର୍ ବିଷୟରେ ସୂଚନା ଦେଇଛେ। ମାନେ ସେଟାକେ ସେ ସୁନ୍ଦରଗଡ଼ର ଥାର୍ଡ ଫ୍ଲୋର ବନା ହଉଛେ କେଁ, ସେନୁ ସବୁ ପ୍ରକାର ଅର୍ଡର ଯାଉଛେ କେଁ, PWDକେ ଅର୍ଡର ଯାଉଛେ ଯେ କିଏ କିଏ କାମ କରବେ କହିକରି, ବିଭିନ୍ନ ଲାଇନ ଡିପାର୍ଟମେଣ୍ଟର ଅଫିସ ଯେନ୍ ମାନେ ଅଛନ୍, କାର୍ଯ୍ୟାଳୟ ଯେନ୍ ଅଛେ, ଅଫିସର ମାନେ ଯେନ୍ ଅଛନ୍, ସେନିକେ ଅର୍ଡର ଯାଉଛେ କେଁ, ଇ ମାନକେ ରିପେୟାରିଂ କାମ ଦିଅ, ଇ ମାନକେ ଇ କାମ ଦିଅ କହିକରି। ଆଗରୁ ଅନେକ କଥା ମୁଇଁ ଆପଣକେ କହିଛେ, ଯେନ୍ତା ବିନା ଟେଣ୍ଡରରେ ଆପଣ ପାରିଜାତ ପାର୍କ ସାମ୍ନାଥେ ଯେନ୍ ଗୋଲେଇ ଛକ୍ ହେଲା, ଆମର ଇନର୍ ଯେନ୍ NKK ପାଖର ତିନକୁନିଆ ଛକ୍ ହେଲା, ସେ ସବୁ ଛକ୍ ଯେନ୍ ହେଲା ବେଲେ ନିର୍ମାଣ ହେଲା, ସେତେବେଲେ ବିନା ଟେଣ୍ଡରରେ କାମ ହେଲା। ତିନକୁନିଆ ଛକ୍ ଯେନ୍ ବିର୍ସା ମୁଣ୍ଡା ଛକ୍ ହେଇଛେ, ସେଟା ତ ବନେଇଦେଲେ, ବନେଇଦେଲା ବାଦ ଏଖେନ୍ ସେ ତାର ଅବସ୍ଥା କେନ୍ତା ଅଛେ ଦେଖୁନ୍। ଆଉ ପୌରପାଳିକା କାଁ କାମ କରୁଛେ ଆପଣମାନେ ଚିନ୍ତା କରୁନ୍। ମାନେ ଇ ତୃତୀୟ ମହଲା ସଂସ୍କୃତି ଯଦି ବିଜେଡି ଥି ଥିଲା ଆଉ ସମସ୍ତେ ଆଲୋଚନା କରୁଥିଲେ, ହେଇ ତୃତୀୟ ମହଲା ସଂସ୍କୃତି ଯଦି ବିଜେପି ଶାସନରେ ବି ହେଲା, ହୁଏତ ରାଜ୍ୟ ଶାସନ ଟା ହେନ୍ତା ନି ଚାଲବାର୍। ମୋହନ ମାଝୀର ସରକାର ମାନେ ପୁରା ବଢ଼ିଆ ଚାଲିଛେ କହିକିରି କହେବି, ଏଖେନ୍ ଯେତେ ଦୂର ଦେଖା ଯାଇଛେ। କିନ୍ତୁ ଯେହେତୁ ଭୁବନେଶ୍ୱରରେ ଥାର୍ଡ ଫ୍ଲୋରର ପରିକଳ୍ପନା ହେଇ ନି ପାରଲା, ବେଲେ ସୁନ୍ଦରଗଡ଼େ କିଛି ମୁଷ୍ଟିମେୟ ପୁଞ୍ଜିପତି, କିଛି ମୁଷ୍ଟିମେୟ କେଟୁ ନେତା ମିଶିକିରି ରଙ୍ଗାଳିପାର ନିର୍ଦ୍ଦିଷ୍ଟ ହୋଟେଲକେ ସେ ଇନର୍ ଗୁଟେ ପ୍ରାଇଭେଟ ସେକ୍ରେଟେରିଏଟ ଭାବରେ ଚିହ୍ନିତ କରିଛନ୍ କେଁ? ଆଉ ସେନୁ ପୁଲିସ ପ୍ରଶାସନକେ, ସେନୁ ଜିଲ୍ଲା ପ୍ରଶାସନକେ ଅର୍ଡର ଦଉଛନ୍ କାଁ? ଜିଲ୍ଲାପାଳ ଯାଇକିରି ସେନୁ ଅର୍ଡର ଗ୍ରହଣ କରୁଛନ୍ କେଁ? କି ଫୋନ ମାଧ୍ୟମରେ ସେନୁ ଜିଲ୍ଲା କେନ୍ତା ସଞ୍ଚାଳନ କରବି କହିକିରି ସେନୁ ଅର୍ଡର ନଉଛନ୍ କେଁ? ସବୁ ହେନ୍ତା ଲାଗୁଛେ ଦର୍ଶକ ବନ୍ଧୁ। ଯତ୍ରାରେ ଯେନ୍ତା ଅବ୍ୟବସ୍ଥା ହେଲା, ସମସ୍ତେ ଦେଖିଛନ୍, ସମସ୍ତେ ଦେଖୁଛନ୍। ରଙ୍ଗାଡ଼ିପା ଛକରେ ଜବରଦଖଲ ହଟାବାର ଲାଗି ଗୁଟେ ନିର୍ଦ୍ଦିଷ୍ଟ ସମାଜସେବୀର କ୍ଲିନିକ ଥିଲା, ମାନେ ସେ ଜଣେ ଡକ୍ଟର, ତାଙ୍କର କ୍ଲିନିକ ଥିଲା, ସେ କ୍ଲିନିକକେ ଜବରଦଖଲ ନାଁ ଥି ଭଙ୍ଗେଇ ଦେଲେ। କାଁ ଯେ ସେ ସମାଜସେବୀ ଡକ୍ଟର ସବୁବେଲେ ସତ୍ କଥା କହେସନ୍, ଗରିବର ହକ୍ ଲାଗି ଲଢ଼ସନ୍। ହେଥିର୍ ଲାଗି ସେ ଅନେକ ଥର ପୁଞ୍ଜିପତିର ବିରୋଧ ବି କରିଛନ୍। ବେଲେ ସେ ଥାର୍ଡ ଫ୍ଲୋରର ପୁଞ୍ଜିପତିର ଇସାରାରେ ତାଙ୍କର କ୍ଲିନିକକେ ଧୂଳିସାତ୍ କରି ଦିଆଗଲା ରଙ୍ଗାଡ଼ିପା ଛକରେ, ଦେଖିଥିବେ। ଏଟା ଏତ୍କି ଦୂର ତ ଠିକ୍ ଅଛେ, କିନ୍ତୁ ତାର୍ ସାମ୍ନା ଥି ଯେନ୍ ବେଆଇନ ଭାବରେ ଗୃହ ବିଭାଗର ଜମିରେ 39ଟା ଦୁକାନ ବନି ଯାଇଛେ, ତିନ୍ ମହଲିଆ ଦୁକାନ। ମାନେ ଜୋର ଜବରଦସ୍ତି କରିକିରି, ଜବରଦଖଲ ସରକାରୀ ଜମିନ କରିକିରି ସେନେ ଦୁକାନ ବନେଇ ଦେଇଛନ୍। ଆଉ ସେଇଟା ସେଇ ପୁଞ୍ଜିପତିର ଛତ୍ର ଛାୟାରେ ହେଇଛେ, ସମସ୍ତେ ଜାନିଛନ୍। ଜିଲ୍ଲାପାଳ ଜାନିଛନ୍, ରାଜସ୍ୱ ମନ୍ତ୍ରୀ ଜାନିଛନ୍, ତହସିଲଦାର ଜାନିଛନ୍, ସବ୍ କଲେକ୍ଟର ଜାନିଛନ୍, କିନ୍ତୁ ହେଲେ ବି ସେ 39ଟା ଦୁକାନକେ କେହି ହାତ୍ ନି ଲଗାଲେ। ରୋଡର ଇ ଫାଲେ ମାନେ ଜବରଦଖଲ ଉଚ୍ଛେଦ ହଉଛେ, ରୋଡର ଆର ଫାଲେ ଜବରଦଖଲ ଉଚ୍ଛେଦ ନି ହେବାର। ହେଥିର୍ ଲାଗି ତ ମୁଇଁ କହୁଛେଁ ଯେ ସୁନ୍ଦରଗଡ଼େ ଥାର୍ଡ ଫ୍ଲୋର ସଂସ୍କୃତି ଆରମ୍ଭ ହେଇଯାଇଛେ। ଆଉ ସେଟା ରଙ୍ଗାଡ଼ିପା ଏରିଆରେ ଥିବା ଗୁଟେ ନିର୍ଦ୍ଦିଷ୍ଟ ହୋଟେଲ ନୁ ସଞ୍ଚାଲିତ ହଉଛେ ସେ ଥାର୍ଡ ଫ୍ଲୋର। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ରଙ୍ଗାଡ଼ିପାନୁ ଆପଣଙ୍କର ହସ୍ପିଟାଲ ଛକ୍, ଯେନ୍ଟା ଅଟଲ ଛକ୍ ଭାବରେ ଏଖେନ୍ ନାମିତ ହେଲା, ସେଟା ଚଉଡ଼ାକରଣ ହେଲା, ବଢ଼ିଆ କଥା। କିନ୍ତୁ ସେଟା ଏଖେନ୍ କାହାକେ କାମ ଦଉଛେ? ଆପଣ ଦେଖବେ, ଥାନା ସାମ୍ନା ଥି ନିର୍ଦ୍ଦିଷ୍ଟ ଗୁଟେ ହୋଟେଲ ଯେନ୍ଟା ଅଛେ, ଯେନ୍ଟା କି ଥାର୍ଡ ଫ୍ଲୋର କହୁଛେ, ସେନେ ଯଦି ବିହା ବରପନ ହଉଛେ, ସେନେ ତାଙ୍କର ତ ପାର୍କିଂ ନିନ, ସେନର ସମୁଦାୟ ଗାଡ଼ି ଆପଣ ଦେଖବେ ଯେ ରୋଡର ଦୁହି ଫାଲେ ଲାଗିଛେ। ପୁଲିସ ଚାହେଲେ, ସରି, ପୁଲିସ ଚାହେଲେ ସେନେ ଫାଇନ୍ କରିପାରତା ବେଆଇନ ପାର୍କିଂ ନାଁରେ, କିନ୍ତୁ ସେଇ ଥାର୍ଡ ଫ୍ଲୋର ସଂସ୍କୃତି, ସେମାନେ ରୋଡକେ ମାନେ ବ୍ୟବହାର କରୁଛନ୍ ପାର୍କିଂ ବାଗିର୍। ବୋଇଲେ ଥାର୍ଡ ଫ୍ଲୋର୍‌କେ କିଏ ଚଲଉଛେ ଯେ ଥାର୍ଡ ଫ୍ଲୋର୍‌କେ ଡରୁଛନ୍ ପୋଲିସ ପ୍ରଶାସନ ଆଉ ଜିଲ୍ଲା ପ୍ରଶାସନ? ଜିଲ୍ଲା ପ୍ରଶାସନ ସେନୁ ଅର୍ଡର ନଉଛନ୍ କେଁ? ସମସ୍ତେ ଦେଖୁଛନ୍ ଯେ ମାନେ ବିଭିନ୍ନ ସରକାରୀ କାର୍ଯ୍ୟକ୍ରମରେ କିଏ ଯାଇକରି ମୁଖ୍ୟ ଅତିଥି ହେଇଯାଉଛେ, ଜିଲ୍ଲା ପ୍ରଶାସନ କାହାକେ ମୁଖ୍ୟ ଅତିଥି ବନଉଛେ, ଚେୟାରମ୍ୟାନ୍ ମହୋଦୟାକେ। ବେଲେ ତାଙ୍କର ସମ୍ପର୍କୀୟର ହୋଟେଲ ଉପରେ କୌଣସି କାର୍ଯ୍ୟାନୁଷ୍ଠାନ ହେବା କେଁ? ବେଆଇନ ପାର୍କିଂ କରଲେ ବି କୌଣସି କାର୍ଯ୍ୟାନୁଷ୍ଠାନ କରବେ କେଁ? ନିଶ୍ଚିତ ଭାବରେ ନି କରନ୍। ଦର୍ଶକ ବନ୍ଧୁ, ହେଥିର୍ ଲାଗି ମୁଇଁ କହେଲି ଯେ ଇ ସବୁ ଖବର ଆପଣକେ କେହି ନି ଦିଅନ୍ ଯେ କେନ୍ତା ଥାର୍ଡ ଫ୍ଲୋର ସଂସ୍କୃତି ସୁନ୍ଦରଗଡ଼େ ଆରମ୍ଭ ହେଇଗଲାନ। ତୃତୀୟ ମହଲା ସଂସ୍କୃତି, ଇ ଥାର୍ଡ ଫ୍ଲୋର କଲଚର ବିଜେଡି ଶାସନରେ ଥିଲା, ବିଜେପି ଶାସନରେ ବି ଆରମ୍ଭ ହେଇଯାଇଛେ। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଆଗାମୀ ଦିନ ଥି କାଁ ହେବା? ମାନେ ଥାର୍ଡ ଫ୍ଲୋର ସଂସ୍କୃତି ବିଷୟରେ ସମସ୍ତେ ଜାଣିଛନ୍ ଯେ ସୁନ୍ଦରଗଡ଼େ ଆରମ୍ଭ ହେଇଯାଇଛେ, କିନ୍ତୁ ମିଡିଆ ଚୁପ୍ ଅଛେ। ଯେନ୍ଟା ଜଳ ଜଳ ହେଇକରି ଦିଶୁଛେ ଦର୍ଶକ ବନ୍ଧୁ, କାଏଁଯେ କି ବିଭିନ୍ନ ଡିସିଜନ ସେନୁ ମାନେ ଆରମ୍ଭ ହଉଛେ, ସେନୁ ନିଆଯାଉଛେ। କିଛି ମାସ ତଲକେ ଯଦି ଆପଣ ପଲେଇ ଯିବେ ବେଲେ ପୌରପାଳିକାରେ ଯେନ୍ ଚେୟାରମ୍ୟାନର କକ୍ଷକେ ବିଜେପି କାର୍ଯ୍ୟାଳୟ କହିକିରି ଆର ଦିନ ପେପରରେ ବାହାରି ଯାଇଥିଲା। ଆପଣ ଦେଖିଥିବେ ଯେ ସେନେ କାଣା ଗୁଟେ ପାଳନ କରାଗଲା କହିକିରି। ବେଲେ ଆଗାମୀ ଦିନ ଥି ଯଦି ଆପଣକେ ଏନ୍ତା ଶୁନି ମିଲବା, ଜିଲ୍ଲାପାଳର ପର୍ସନାଲ ଯେନ୍ ତାଙ୍କର କାର୍ଯ୍ୟାଳୟ ଅଛେ, ତାଙ୍କର କକ୍ଷରେ ଯଦି କିଛି ବିଜେପି କାର୍ଯ୍ୟକ୍ରମ ହେବା, ଆର ଦିନ ପେପରରେ ବାହାରବା ଯେ ବିଜେପି କାର୍ଯ୍ୟାଳୟରେ, ଜିଲ୍ଲା କାର୍ଯ୍ୟାଳୟରେ ଇସବୁ କାର୍ଯ୍ୟକ୍ରମ ହେଲା କହିକିରି, ହେଲେ କିଛି ଆଶ୍ଚର୍ଯ୍ୟ ନି ଲାଗେ। କାଏଁଯେ କି ଯିଏ ମାନେ ମ୍ୟୁନିସିପାଲିଟିର ଚେୟାରମ୍ୟାନ କକ୍ଷକେ ବିଜେପି କାର୍ଯ୍ୟାଳୟ କରି ଦଉଛନ୍ ଯେନ୍ ଥାର୍ଡ ଫ୍ଲୋର ବାଲେ, ସେମାନେ ଜିଲ୍ଲାପାଳର କକ୍ଷକେ ବି ଥାର୍ଡ ଫ୍ଲୋର ନୁ ଇସାରା ଥି ସେଟାକେ ବିଜେପି କାର୍ଯ୍ୟାଳୟ ଡିକ୍ଲେୟାର କରିଦେବେ, ଯେନ୍ଟା ବିଜେଡି ସମୟ ଥି ବି ନି ହେଇ। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଆମକେ କହି ପଡ଼ବା। କାଏଁଯେ କହି ପଡ଼ବା? ଇ ସବୁ ଖବର ଆପଣକେ କୌଣସି ମିଡିଆରେ ମିଲି ନି ପାରେ। ଆପଣ କାଣା ଚାହୁଁଛନ୍? ଇ ଥାର୍ଡ ଫ୍ଲୋର ସଂସ୍କୃତି, ଇ ତୃତୀୟ ମହଲା କଲଚର ଆମର୍ ସୁନ୍ଦରଗଡ଼େ ହେନ୍ତା ଚାଲୁଥିବା କେଁ? କେହି ତାର୍ ବିରୋଧ ନି କରନ୍ତ କେଁ? ମାନେ ଧନ୍ୟ ଇନର୍ ବିରୋଧୀ ଦଲ୍, ସେଟା ବିଜେଡି ହଉ, ଆଜିର୍ ଦିନ ଥି କଂଗ୍ରେସ ହଉ ୟା ଅନ୍ୟାନ୍ୟ ମୁଖ୍ୟ ଦଲ୍ ହଉ, ସେମାନେ ସମସ୍ତେ ସାଇଲେନ୍ସ ଅଛନ୍। ଇନର୍ ସିଭିଲ ସୋସାଇଟି କାହିଁ ଗଲା? ସୁନ୍ଦରଗଡ଼େ କୌଣସି ସିଭିଲ ସୋସାଇଟି ନିନ କେଁ? ଯାହାକେ ଦେଖ, ଜିଲ୍ଲା ପ୍ରଶାସନର ମାନେ ଭଲ୍ ଭଲ୍ କଥାକେ ସୋସିଆଲ ମିଡିଆରେ ପୋଷ୍ଟ କରୁଛନ୍। ଠିକ୍ ଅଛେ, ବଢ଼ିଆ କଥା। ଜିଲ୍ଲା ପ୍ରଶାସନ ଯେନ୍ ଭଲ୍ କଥା କରୁଛେ, ତାକେ ଏପ୍ରିସିଏଟ୍ କର। ଯତ୍ରା ବଢ଼ିଆ ହେଲା କହ, ଆମେ ମନା ନି କରବା, ଆମେ ବି କହୁଛୁ ଯତ୍ରା ବଢ଼ିଆ ହେଲା ସବୁ ବରଷ, କିନ୍ତୁ ଶୃଙ୍ଖଳିତ ଢଙ୍ଗରେ ହେଲା କେଁ? କିନ୍ତୁ ଅବ୍ୟବସ୍ଥା ବି ତ ହେଇଛେ, ସେ ଅବ୍ୟବସ୍ଥାକେ କାଏଁଯେ କେହି ନି କହେବା। ଆଗାମୀ ଦିନ ଥି ଆମେ ନିଶ୍ଚିତ ଭାବରେ କହେମା ଦର୍ଶକ ବନ୍ଧୁ, ଯତ୍ରା ଯେନ୍ତା 5 ଦିନ ହେଇଛେ, ଆମେ ରୀତିମତ ଭାବରେ ପାଞ୍ଚ ଛଅଟା ଯତ୍ରା ଉପରେ ସ୍ପେସିଆଲ ରିପୋର୍ଟ କର୍ମା, ସ୍ପେସିଆଲ ଏପିସୋଡ କର୍ମା। ମନେ ରଖୁନ୍, ଯେନ୍ ତୃତୀୟ ମହଲା ସଂସ୍କୃତି, ଏଇ ଯେନ୍ ଥାର୍ଡ ଫ୍ଲୋର କଲଚର ସୁନ୍ଦରଗଡ଼େ ଡେଭଲପ୍ ହଉଛେ, ଇଟା ଆଗାମୀ ଦିନ ଥି ଡେଭଲପ୍ ହେଇକେ ଯେ ଆପଣମାନେ ଦେବେ କାଏଁ? ଇ ପ୍ରଶ୍ନ ଛାଡ଼ିକିରି ଯାଉଛେ ଇନର୍ ବୁଦ୍ଧିଜୀବୀ ମାନକେ। ସୁନ୍ଦରଗଡ଼େ ଯଦି ବୁଦ୍ଧିଜୀବୀ ଅଛନ୍, ସୁନ୍ଦରଗଡ଼େ ଯଦି ଜୀବିତ ଲୋକ୍ ଅଛନ୍ ହେଲେ, ଯଦି କାହାକେ କଥା ଚିଉଁଛେ, ଆଜ୍ ଏତ୍କି କହେବି, ଥାର୍ଡ ଫ୍ଲୋର ସଂସ୍କୃତି କେତେ ଦିନ ଚାଲୁଛେ, ଦେଖିକା ଯେ ବାକି ରହେବା। ଯଦି ଭିଡ଼ିଓ ଭଲ୍ ଲାଗୁଛେ ଟିକେ ଲାଇକ୍ କରୁନ୍, ସେୟାର କରୁନ୍। ଇ ଭିଡ଼ିଓର ହ୍ୱାଟ୍ସଅପ୍ ଆଉ ମାନେ ଫେସବୁକ୍ ଲିଙ୍କ, ସରି, ଇ ଭିଡ଼ିଓର ଫେସବୁକ୍ ଆଉ ୟୁଟ୍ୟୁବ୍ ଲିଙ୍କକେ ହ୍ୱାଟ୍ସଅପ୍ ମାଧ୍ୟମରେ ଆପଣଙ୍କର ଚିହ୍ନା ପରିଚିତ ଲୋକମାନକେ ପଠଉନ୍ ଆଉ ବହୁତ ମାତ୍ରାରେ ସେୟାର କରୁନ୍। ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ସେଟାକେ ଆପଣମାନେ ଜଏନ୍ କରୁନ୍। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଯେନ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ସବସ୍କ୍ରାଇବ୍ କରିକେ ଯେ କହୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।